ତୋର ବାବା କେନ୍ତା ନାଇଁ ଶୁନବାର୍ ବୋଲୁଛେଁ? ବାବା ନାଇଁ ଶୁନଲେ କି ଜିନିଷ୍ ଖରାପ ଅଛେ। କାଣା ଖରାପ ଅଛେ ଗୋ ମାମୁଁ? ନାଇଁ ଶୁନଲେ ବେଲେ ଯେ ଖରାପ ଅଛେ କାଁ ବୋଲୁଥିନି। ହେ ଗୋ ମାମୁଁ, କେନ୍ତା ନାଇଁ ଶୁନଲେ ଯେ ହେଟେ କେନ୍ତା ନାଇଁ ଶୁନବାର୍ ବୋଲୁଛେଁ? ଏ ଗେ ମାଇ! ହେ ଗୋ ମାମୁଁ। ଏ ଗେ, ଧ୍ୟାନରେ ନାଇଁ ଡାକଲେ। ସତେ ଗୋ। କେଭେ ବି ନାଇଁ ଶୁନ। ସତେ ଗୋ ମାମୁଁ। ତୁଇ ତ ମେନ୍ ଜିନିଷ୍ ପାସରିଛୁ। କାଣା ଗୋ? ମେନ୍ ଜିନିଷ୍ ବେଲେ କାଣା ଜାନଲୁ ନ? ଉହୁଁ, ବିଲକୁଲ ନାଇଁ ଜାନବାର୍ ଗୋ ମାମୁଁ। ସେ ଗୋଲଟା। ମା ଗୋ, ସେ ଗୋଲଟା ବେଲେ କାଣା ଗୋ ମାମୁଁ? ଗୋଲଟା ଲମଟା। ସେ ଗୋଲଟା ସେ ଲମଟା ବେଲେ କାଣା ଗୋ? ଗୋଲଟା ବେଲେ ନଡ଼ିଆ। ଆଗୋ ମାମୁଁ। ହଁ? ଆ ଦେଖ, ନଡ଼ିଆ ଇନ ଅଛେ ଗୋ ମାମୁଁ। ଗୋଲଟା ବେଲେ ନଡ଼ିଆ। ନଡ଼ିଆ ଆନବାଟେ ଆନିଛେ ଗୋ ମାମୁଁ। ଲମଟା ବେଲେ ଅଗରବତୀ। ସେ ଅଗରବତୀ ତ ମାମୁଁ ନାଇଁ ଆନି ଗୋ। ହଲା ଶୁନ, ହଲା ଶୁନ। ହେନେ ଖୁଚି ଦେଲେ ତାର କୁହୁଲାକେ ବାବା ଉଗବୁକେକରି ହେଟା ବାହାରି ପଡ଼ସନ୍। ଯେ ହେନେ ହଲେ ଦେଲେ ଖୁଚି ଦେଲେ ବାବା ବାହାରି ପଡ଼ସନ୍। ଓହୋ! ଆଗୋ ମାମୁଁ। ହେନ୍ତା ହେଲେ କେନ୍ତା କଲେ ତୋର ବାବା ଶୁନବେ ଗୋ ମାମୁଁ? ଏକ ମନ। ହଁ ଗୋ। ଏକ ଧ୍ୟାନରେ ନାଇଁ ଡାକଲେ। ହଁ, ହଁ। ଫୁଲ। ସତେ ଗୋ। ବର୍ଷାତ ବି ନାଇଁ ମିଲେ। ସତେ ଗୋ ମାମୁଁ। ଓହୋ! ମାମୁଁ ଗୋ। ହେନ୍ତା ହେଲେ ସେ ବାବାକେ ଡାକ ଦେମା ବୋଲୁଛୁ। ଓହୋ! ଆଗୋ ମାମୁଁ। କାହିଁ ଗଲା ଯେ ମୋର ଆଖିର୍ ପିତୁଲା, କେ ମଲି ନା ଝୁରି। କାହିଁ ଗଲା ଯେ ମୋର ଗାଈ ଜମାଲି ବଏଁସି ଧାରି। କାହିଁ ଗଲା ଯେ ମୋର ଆଖିର୍ ପିତୁଲା, କେ ମଲି ନା ଝୁରି। କାହିଁ ଗଲା ଯେ ମୋର ଗାଈ ଜମାଲି ବଏଁସି ଧାରି। ଏ କିଏ ଦେଖିଛ କାଏଁ ରେ? କିଏ ଦେଖିଛ କାଏଁ ରେ? ଏ ମୋର୍ ସୁନା ଥାଲିକେ, ବେନୁ ପାଣିକେ। ଓହୋ! ହେ ମୋର୍ ଗିରି ଗୋବର୍ଦ୍ଧନ ଧାରିକେ। ମାମୁଁ ଗୋ, ସତେ ସେ ବାବା ଶୁନବେ କାଁ ବୋଲୁଛେଁ? ଆଫେ ହେନେ ଫିକି ହେଇକରି ପଡ଼ବେ, ବୁଡ଼ବୁଡ଼ି ହେଇ ପଡ଼ବେ। ବୁଡ଼ବୁଡ଼ି ହେଇ ପଡ଼ବେ ଗୋ ମାମୁଁ। ଓହୋ! ଆଗୋ ମାମୁଁ। ହେ କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ। ପ୍ରଭୁ ତୁମର ପାଦେ ମତେ ଦିଅ ହୋ ଶରଣ। ଓହୋ! ହେ କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ। ପ୍ରଭୁ ତୁମର ପାଦେ ମତେ ଦିଅ ହୋ ଶରଣ। କାହିଁ ଗଲା ଯେ ମୋର ଆଖିର୍ ପିତୁଲା, କେ ମଲି ନା ଝୁରି। କାହିଁ ଗଲା ଯେ ମୋର ଗାଈ ଜମାଲି ବଏଁସି ଧାରି। କାହିଁ ଗଲା ଯେ ମୋର ଆଖିର୍ ପିତୁଲା, କେ ମଲି ନା ଝୁରି। କାହିଁ ଗଲା ଯେ ମୋର ଗାଈ ଜମାଲି ବଏଁସି ଧାରି। କିଏ ଦେଖିଛ କାଏଁ ରେ? କିଏ ଦେଖିଛ କାଏଁ ରେ? କିଏ ଦେଖିଛ କାଏଁ ରେ? କିଏ ଦେଖିଛ କାଏଁ ରେ? ଏ ମୋ ସୁନା ଥାଲିକେ, ବେନୁ ପାଣିକେ, ମୋର୍ ଗିରି ଗୋବର୍ଦ୍ଧନ ଧାରିକେ। ମାମୁଁ ଗୋ, ତୋର ବାବା ନାଇଁ ଶୁନବାର୍ ଯେ କେନ୍ତା ଲାଗୁଛେ ଜାନିଛୁ ଗୋ ମାମୁଁ? ହନମନାଲା, ହନମନାଲା ବାଗିର୍ ଲାଗବା। ସତେ ଗୋ ମାମୁଁ। ଓହୋ! ହେନ୍ତା ନାଇଁ ସେ ଗୋ ମାମୁଁ। କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ହେ କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ। ପ୍ରଭୁ ତୁମ ପାଦେ ମତେ ଦିଅ ହୋ ଶରଣ। କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ। ପ୍ରଭୁ ତୁମ ପାଦେ ମତେ ଦିଅ ହୋ ଶରଣ। ବେଲେ ବି ଦୋଷ କାଁ? ତୋର ତ ଦେଖବା ଲାଗି ଟାଇମ୍ ହେନ୍ତି ନ ଭରିଛେ ଗୋ ମାମୁ। ଆହୋ, ଟିକେ ଦେଖୁଁ। ଆଗୋ ମାମୁ, ଦେଖବାରଟା ଦେଖବୁ, ମନା ନାଇଁ ଗୋ ମାମୁ। ହଁ। ହେଲେ ଟାଇମ୍‌କେ ଦେଖବୁ ଗୋ ମାମୁ। ନାଇଁ, ଏତ୍କି ବେଲୁ ଦେଖମି ଟିକେ ବେଲେ ମନ୍ ଟିକେ ବୁଝବା ହେଲେ ବୋଲୁଥିଲି। ଆଗୋ ମାମୁ, ଆର୍ କାଣା ହେଇଛେ ଜାନିଛୁ? ଆଗୋ ମାମୁ। ନା ଗୋ ମାମୁ, ସେ ଯୁଗେଶ୍ୱର ଆଜ୍ଞା ଗୋ ମାମୁ। ନାଇକ। ହଁ ଗୋ, ତାକର ପୁରା ନାଁ କେନ୍ତା କରି ହେଲେ ଆମେ କହେମା ଗୋ ମାମୁ, ଆମେ ଛୋଟ ଲୋକ ଆଉଁ। ମାମୁ ଗୋ, ସେମାନେ ବାଣୀ ଆଉ ଢୁଲିଆକେ ଦେଖିକରି 150 ଟଙ୍କା ଦେଇଛନ୍ ଗୋ ମାମୁ। ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ ମାମୁ। ଯେ କଲା ମାମୁ ଗୋ, ଆର୍ କାଣା ହେଇଛେ ଜାନିଛୁ କେଁ? ତମେ ଛାଡ଼ି ଗଲା ଦିନୁ ଚିହ୍ନା ଲାଗେ ବୃନ୍ଦାବନ, ଯାର ପତରା ଶୁଖି କରି ଝାଉଁଲି ଗଲେ ନ। ଗାଏ ବାଛି ନେଇ କିଏ ଯିବାରେ ଚରେଇ, କୁଞ୍ଜବନେ କିଏ ନାଚିବା ମୁରଲୀ ବଜେଇ। କିଏ ଦେଖିଛ କାଁ ରେ, କିଏ ଦେଖିଛ କାଁ ରେ, କିଏ ଦେଖିଛ କାଁ ରେ, କିଏ ଦେଖିଛ କାଁ ରେ, ଏ ମୋର୍ ସୁନା ଥାଲିକେ, ବେନୁ ପାଣିକେ, ଏ ମୋର୍ ଗିରି ଗୋବର୍ଦ୍ଧନ ଧାରୀକେ। ଆଗୋ ମାମୁ। ତୁଇ କେନ୍ତା ସୋର୍ ନାଇଁ ପାଇବାର୍ ବୋଲୁଛେଁ? ମାମୁ ନାଇଁ ବୋଲବୁ ମତେ, ଏଭେ ଲାଜ ଲାଗୁଛେ। ଲାଜ ଲାଗୁଛେ? ଏଭେ ଦୁସରା ମାନ ହେଇଗଲା। ମାନ ବଦଲି ଗଲା ବୋଲଛୁ ମାମୁ। ଓହୋ! ଆଗୋ ମାମୁ, ଭାବ୍ ପ୍ରେମ୍ ଯୁଗ ଯୁଗ ରହେସି ଗୋ ମାମୁ। କେଭେ ନାଇଁ ବଦଲେ ଗୋ ମାମୁ। ନାଇଁ, ମାନଟା ବିଗିଡ଼ିଲା ବୋଲେ। ଯେନ୍ଟା ଥିସି ସେଟା ସବୁଦିନ ଲାଗି ରହେସି ଗୋ ମାମୁ। ଅଜା ଶ୍ୱଶୁର ବୋଲବୁ ଆଜକେ। ସରମ୍ ନାଇଁ ଗଜା ବୋଲସି ତୋତେ, ଅଜା ଶ୍ୱଶୁର ବୋଲସି। କାମଡ଼ି କୁମଡ଼ା କିରି ଘାତି ନାଇଁ ବୋଲଛେ। ସତେ କେନ? ଆଗୋ, ହେଟା ତୁଇ ପଛେ ବାହାର କରାବୁ ଗୋ ମାମୁ। ହେ କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ, ପ୍ରଭୁ ତୁମ ପାଦେ ମତେ ଦିଅ ହୋ ଶରଣ। ହେ କୃଷ୍ଣ, ହେ କୃଷ୍ଣ ବୋଲି ଯାଉଛେ ଜୀବନ, ପ୍ରଭୁ ତୁମ ପାଦେ ମତେ ଦିଅ ହୋ ଶରଣ। କାଁ ବୋଲସୁ ଗୋ? ଆଗୋ ମାମୁ। ରାସ୍ତା ଅଛେ ବୋଲେ ଯିମି ବୋଲୁଥିଲି। ରାସ୍ତା ଥିବାଟା ଅଛେ ଗୋ ମାମୁ। ହଁ। ହେଲେ ଏତ୍କି ଲୋକର ଭିତରେ ତୁଇ କେନ୍ ବାଟୁ ଯିବୁ ଗୋ ମାମୁ? ହେଟା ତ ଛକେଇ ଦେବୁ ଟିକେ ବୋଲୁଥିଲି। ଆଗୋ ମାମୁ। ସେ ବାବା ତୋର ଶୁନଲେ ଗୋ। ତୋର ବାବା ଶୁନଲେ। ତମକୁ କେନ୍ତା ଲାଗଲା? ମୋରଟା ତ ମତେ ନାଇଁ ହେଲା ବାଗି ଲାଗଲା ଗୋ। ଆଗୋ। କ୍ୟା ହେଲା ଗୋ? ମତେ ବି ନାଇଁ ହେଲା, ନାଇଁ ହେଲା। ଏ ମା, ତତେ ହେଲା? ମତେ ନାଇଁ ହେଲା ଗୋ ମାମୁ। ମତେ ବି। ଗଜା ପଇସା, ତୁଇ ତ ବୁଢ଼ା ହେଇଗଲୁ, ତତେ କେଭେ ନାଇଁ ହେବା। ନାଇଁ, ହେଥିର୍ ଲାଗି ତ ପିଲାକୁ ଟିକେ ମୋର୍ ନାତିକେ ଯେନ୍ ଛାଡ଼ମି ଟିକେ ଯାଉ। ସତେ ଗୋ ମାମୁ। ତୋର ମଇଲା ହେଇକି ରହିଯିବୁ। ସତେ ଗୋ ମାମୁ। ଆଗୋ ମାମୁ। ଇ ବଡ଼ଟାକେ ଧରି ଯେ ଭଲ୍ ନାଇଁ ଶୁନଲେ ଗୋ ମାମୁ। ଓହୋ! ତୋର ଛୁଆ ବାବୁକେ ଧର। ହଁ, ଧର୍ମା ଯେ। ସତେ ଗୋ ମାମୁ। ଆଗୋ ମାମୁ, ମନ ମନ୍ଦିରେ ଦେଖୁଛି ନୀତି, ଜାଣେ ନା ମୁଁ ପୂଜା ଆଳତି, ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ଆଗୋ, କେନ୍ତା ହେସି ବୋଲୁଛେଁ? କାଁ ବୋଇଲୁ? ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ଏ ମା, ହରବରା ନାଇଁ। ସତେ ଗୋ। ବତରେ ବତରେ ଯିବୁ ଆଇବୁ। କାଁ କରବୁ, ତତେ ଦେଖିଲେ ହରବରାବା ପଡସି ଗୋ ମାମୁ। ଗଣେଶ ପୂଜା ନୁ ଆଜ୍ 16 ରାତ ହେଲା। ଉସ୍ତାର ନେ ବଲ। ତୋର ଜୀବନ ଯିବା, ମୋର ଜୀବନ ଯିବା। ତୋରଟା ଯିବା ନାଇଁ ତ ମୋରଟା ଯିବା ବୋଲଛୁ। ଦୁର୍ଗା ପୂଜା ବେଲକେ ମାସେ। ଆଗୋ ମାମୁ, ତୋରଟା ନାଇଁ ଯେ କି ମୋରଟା ନାଇଁ ଯେ, ଦୁହି ଜଣଙ୍କଟା ଥିବା ଗୋ ମାମୁ। ହେଥିର୍ ଲାଗି ତୁଇ ଯେ ତୋରଟାକେ ଧ, ପଛେ ଉଁ ଉଁ କରବୁ ଗୋ ମାମୁ। ଆଗୋ ମାମୁ, ମନ ମନ୍ଦିରେ ଦେଖୁଛି ନୀତି, ଜାଣେ ନା ମୁଁ ପୂଜା ଆଳତି। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ମନ ମନ୍ଦିରେ ଦେଖୁଛି ନୀତି, ଜାଣେ ନା ମୁଁ ପୂଜା ଆଳତି। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ଆଃ, ବଜା ବଇସା, ଆଃ। ଆଗୋ, ହେତା କଡ଼ା କେତେ ବେଲେ ସରିଗଲାନ? ହେ, ସରି ନାଇଁ ବାବା, ହେ ଜାନୁ ଟିକେ। ତୋର ହେଲା ହେଲା ବେଲକେ ହେମାନ କଡ଼ା ବନ୍ଦ ହେଇଯାଇଥିସି ନା ଗୋ। ଆଗୋ ମାମୁ, ଆର୍ କାଣା ଜାନିଛୁ? ଦେଖାଉଛ ପଥ ମୁଁ ଯେ ଦେଖି ପାରୁନି, ପାଦ ମୋର ଛୋଟ ମୁଁ ଯେ ଚାଲି ପାରୁନି। ଦେଖାଉଛ ପଥ ମୁଁ ଯେ ଦେଖି ପାରୁନି, ପାଦ ମୋର ଛୋଟ ମୁଁ ଯେ ଚାଲି ପାରୁନି। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ତୁମେ ମୋ ଠାକୁର, ମୁଁ ତୁମ ପୂଜାରୀ। ସବୁନେ ପିଟବୁ, ଇନେ ନାଇଁ ପିଟବୁ। ହେନା ତ ମୋର୍ ହାତ ଆଘ ଯାସି ଗୋ ମାମୁ। ପାନ୍ ପେଟା ପରଦିନେ। ପାନ୍ ପେଟା ତୋର ଫାଟି ଗଲେ ତୁଇ ଏକା ଥରକେ ପଲେଇ ଯିବୁ ମାମୁ। କୁଶ ଯାବର ପାନ୍ ପେଟା ପିଟି ଦେଲା, ଦାମୁର ପଟେ ଯେ ପଟ କଲା ମରିଗଲା। ସତେ ଗୋ ମାମୁ। ଇନେ ନାଇଁ ଠଟାବୁ। ହେନା ତ ଆଘ ଠଟେଇ ହେସି ଗୋ ମାମୁ, କେନ୍ତା କହେସୁ ବୋଲୁଛେଁ। ଦେଖି ଯାଏ ଠଟାବୁ। ଆଗୋ ମାମୁ, ତୋର ବାବା ଶୁନଲେ? କାଁ ବୋଇଲୁ? ତୋର ବାବା ଶୁନଲେ? ନି ଶୁନଲେ? ମା କେ ଯା। ଆଗୋ ମାମୁ, ସେ ବାବାକେ ଥରେ ନାଇଁ ଦୁଇଥର ଡାକ ଦେଲା। ନି ଶୁନଲେ ଗୋ ମାମୁ। ସେ ମା କେ ଭେଲ ନାଇଁ ଡାକ ଦେବାର ଯେ ମା ମନ ଦୁଃଖ କରି କରି ବଇଛନ୍ କାଁ ବୋଲୁଛେଁ। ସତେ ଗୋ ମାମୁ। ଓଏ! ବାପାକେ ଖାଇବାର୍ କେ ଦେବୁ ଆର୍ ମା କେ ନାଇଁ ଦେବୁ କାଁ ବୋଲ? ଗାଁଡ଼ସୁଆ। ଏତ୍କି ବେଲୁ ହାତ। ଆଗୋ ମାମୁ। ମାମୁ ଗୋ, ମତେ ଛତର୍ ଉଢ଼େଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ମତେ ଛତର୍ ଉଢ଼େଇ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେଁ ଜାନି। ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ଆଗୋ ମାମୁ, ଇଧର ତୋର୍ ଚଟିଆ ଆସଲା କାଁ ବୋଲୁଛେଁ। ମାମୁ ଗୋ, ମା ଗୋ, ମା। ଆଗୋ ମାମୁଁ, ସତେ ଶୁନବେ ତ ମାମୁଁ? ଶୁନବେ ଗୋ। ସତେ କେଁ? ମତେ ଛତର୍ ଉଡେଇ ରଖିଥିବୁ ଗୋ, ତୋର୍ ପାସେ ପାସେ ମତେ ରଖିଥିବୁ ଗୋ। ମତେ ଛତର୍ ଉଡେଇ ରଖିଥିବୁ ଗୋ, ତୋର୍ ପାସେ ପାସେ ମତେ ରଖିଥିବୁ ଗୋ। ତତେ ଇଷ୍ଟ ଦେବୀ ବୋଲି ଅଛେଁ ଜାନି। ମାଗୋ, ମାଗୋ, ମାଗୋ ମୋ ଜଗତ ଜନନୀ। ମାଗୋ, ମାଗୋ, ମାଗୋ ମୋ ଜଗତ ଜନନୀ। ଆଗୋ ମାମୁଁ, ଶୁନୁଛନ୍ କେନେ ବୋଲୁଛେଁ? ଶୁନବେ ଗୋ। ଆଗୋ, ଚାନ୍ଦୁ ଗାଡ଼ୁଆ, ତୋର୍ ଇତାକେ ପଠାଦେଲୁ ଯେ, ମୋର୍ ମହାପୁରୁ ଆସବାର୍ ଥିଲେ ବି ନାଇଁ ଆସନ୍, ଗଜା ବଇସା। ଗାଧିନି, 2 ଦିନ ହେଲାନ ଗଜା ବଇସା ଗାଡ଼ୁଆ। ଯେତେ ସୁବିଧା ଜାଗା ଥିଲା ଗଜା ବଇସା ଗାଧି ନାଇଁ ଯାଇ, ଜାନଛୁ? ପାଏନ୍ ପିଉଛେ ଗଜା ବଇସା। ଆଗୋ ମାମୁଁ। ନାଇଁ ଜାନେ ମାଗୋ ତତେ ଡାକି, ଦୁଃଖେ ସୁଖେ ମତେ ଥିବୁ ରାଖି। ତୋର୍ କରୁଣାକେ ମୁଇଁ ମାଗୋ ରହିଛେଁ ଟାକି। ମନ୍ଦାର ମାଲେ ମା ହେସୁ ଖୁସି, ଦୁଃଖ ତୁଲେ ମାଗୋ ଥିସୁ ବସି, ଭକତର୍ ଭାବେ ଯାଏସୁ ରସି। ମାଗୋ ମୋର୍ କରୁଣାମୟୀ। ମତେ ତେଲା ଦରବାରୁ ନାଇଁ ନେବୁ ଗୋ, ମତେ ତେଲା ଦରବାରୁ ନାଇଁ ନେବୁ ଗୋ, ଦୁଃଖର୍ ବେଲେ ପୁଛି ଆଉ ପାନି। ମାଗୋ, ମାଗୋ, ମାଗୋ ମୋର୍ ଜଗତ ଜନନୀ। ମାଗୋ, ମାଗୋ, ମାଗୋ ମୋର୍ ଜଗତ ଜନନୀ। ଆଗୋ, ତୋର୍ ସେ ମାକେ ସକାଲ ପୁଆ ତକ୍ ଡାକଲେ ବି ନାଇଁ ଶୁନନ, ମୁଇଁ ଯାଉଛେଁ ନ। ଖାଲି ଖାଇବା ଏତ୍କି ଦେ ଦେ। ଗଜା ବଇସା ଖାଇବା ଆର୍ ଶୁଇଥିବା ଗାଡ଼ୁଆ। ଇତାର୍ କାମ କାଣା ଆର୍ ବିଗିଡ଼ା? ଇ ଗଜା ବଇସାକେ କେନ୍ କହିଥିଲା ବୋଲେ କମିଟି ଆଜ୍ଞା ମାନେ ଭାତ ତୁନ ଦେବାର୍ କେ? ଖାଲି ଖାଇବା ଆର୍ ଗାଡ଼ୁଆ ଶୁଇବା। ମୋର୍ ଶୁଇବାର୍ ତକ୍ ମୋର୍ ନାତିକେ କିଛି ନାଇଁ କହେବ। ଏ, ତୋର୍ ନାତି ଭଲଟା ବୋଲଛେ ଗଜା ବଇସା। ହେ, ତଲେ ଯିବା ଆଏବା ଖାଲି। ହେ। ଆର୍ କାଁ କରବା? କେଭେ ନାଇଁ ପାରେ ଗୋ ମାମୁଁ। ଯେ ନାଇଁ ଶୁନଲେ କି ଶୁନଲେ? ନାଇଁ ଶୁନବାରଟା ନାଇଁ ଶୁନଲେ ଗୋ ମାମୁଁ। ହଁ। ଶୁନବାରଟା ଶୁନଲେ। ହଁ। ଥିବେ ବାଗିର୍ ଦେହ ଯେ ଗୋ ମାମୁଁ। ହଁ। ସେଟା ମତେ ନାଇଁ ହୁଏ କି ତତେ ବି ନାଇଁ ହୁଏ। ହେନ୍ତା କେଁ? ହଏ ଗୋ ମାମୁଁ। ଆର୍ ପାରେ ଅଧେ ଯିବୁ କି କେନ୍ତା କର୍ମା? ଆର୍ ପାରେ ଅଧେ ଯିବୁ କି ନାଇଁ ବୋଲଛୁ? ହଏ। ଆଗୋ ମାମୁଁ। ଆଁ? ଯିବାଟା ଜାତି ଗୋ ମାମୁଁ। ହଁ। ତମକୁ ଦୁହିଟାକୁ ଦେଖିଲେ ତ ମୋର ଅଧା ବାଟେ ସର ଶୁଖି ଯାଉଛେ ଗୋ ମାମୁଁ। କାଁ ବଏଲୁ? ତମକୁ ଦୁହିଟା ତମର ସାଙ୍ଗେ ଗଲେ ନାଇଁ ଚଲେ ଗୋ ମାମୁଁ। ଆର୍ କାହାକେ ପଠାବୁ ବୋଲେ ଝକାଝକ ଯିମି ଗୋ ମାମୁଁ। କ୍ୟା ହେଲା ଗୋ? ବୁଢ଼ା ହେଲାନ ନାଇଁ ବଲବୁ। କୋ ଗଜା ପଇସା ଦାଁତ ପଲେଇ ଗଲାନ, ବୁଢ଼ା ହେଲାନ ନାଇଁ ବଲବୁ ବୋଲସି। ବୁଢ଼ା ହେଲା ମାକଡ଼। ଗଛେ ଶୁଇସି ତଲେ। ଶୁଇବାଟା ଗଛେ ଶୁଇସି ଗୋ ମାମୁଁ। ପଡ଼ି ଗଲେ ଟିଂ ଟାଂ ଟାଂ ଛାଟ ହେଇଯାଏସି। ଖୁତେ ଖୁତା କରି ଯିମି ବୋଲୁଛେ ତା। ହଁ, ସରମ ନାଇଁ ଗାଡ଼ୁଆ ତତେ। I M ନିଜେ। ଆଗୋ! ଗଲା ଆଲା ବେଲେ କେନ୍ତା ଡାକ ଦେସୁ ବୋଲୁଛେ ପଛାଡୁ। ଏ, ଯିବାର ବେଲେ ଡାକମି। ହଁ ଗୋ। ହଁ? ହୋ ଗୋ ପୁଇ। ଆଗୋ ଘୁଇ। ଘୁରି ବଏଲି ମୁଲୁ ନାଇଁ ନାଇଁ। କେନ୍ ମାନ କଲା ଏବୁ ଜାନବୁ ଏଛେନ୍। ଆଗୋ କୁକୁର ପୁଇ। ଗଜା ବୈଶାର ମୁଡ଼େ କିଛି ନାଇଁ, ଆର୍ ଘୁଇ ଘୁଇ ବୋଲୁଛେ ଗଜା ବୈଶା। ଜଣା ପଡ଼ିଗଲା। କାଣା ଜାନଲୁ? ଯେନ୍ତା କଲେ କର କରଉଛୁ। କର କରଉଛେ ବଲସି ଗଜା ବୈଶା। ଅଲଗା ଦେମି, ଅଣ୍ଡା ଦେବୁ ଏଛେ। ସତେ କେ ମାମୁ? ଆ ଦେଖ ତ। ଡବଲ ନାଇଁ ଦେବୁ, ଗୁଟେ ଗୁଟେ ଦେବୁ। ଆଗୋ, ମୁଇଁ ତ ଦିଟା ଲେଖା ଦେସି ଗୋ। ଚାଖନା ଖାଲି ତୁଇ ଚଲା, କିଛି ନାଇଁ। ହେତି ନାଇଁ, ଇଆଡ଼େ ଡିଙ୍ଗ ଡାଙ୍ଗ ଡିଙ୍ଗ ଛାଡ଼ ହେଇଯାଇଥିଲୁ ଗୋ। ନା! ଗାଁ ଟିକେ ମତେ ଦରକାର। ଉଠ ଗାଡ଼ ସେ ହାଡ଼ ଯା। ଆଗୋ ପଁ ପଁ। କ୍ୟା ହାଡ଼ା ଗୋ ପଁ ପଁ? ଆଗୋ, ହେଟା ଟିକେ ଦରକାର। ହେ ନା କା କହିଲେ କାଁ କରବୁ ଗୋ? ମନ୍ଦିରରେ ପାନ୍ ଢାଲମି। ତୁଇ କିଏ ଯେ ଗୋ? I am ପୂଜାରୀ ନିଜେ। ତୁଇ ବୋଲୁଛୁ? I am ନିଜେ। ଗଜା ବୈଶା ଇନ ଯେତକି ନାଇଁ ବଇଛନ୍ କେଁ? ଇମାନଙ୍କର ଘରେ ଯେତକି ଛେଲ୍, ମେଢ଼ି, ଗାଏ ଡାଉଁର ଛେ। ଇମାନଙ୍କର ତ ତୁଇ ଛେଲ୍ ଚରୁହା, ଗାଏ ଚରୁହା, ମେଢ଼ି ଚରୁହା କରି ଦିଛୁ ଗଜା ବୈଶା। କିଏ ରେ? ତୁଇ ଗୋ। ତମେ କାଁ ଗୋ ମଗଶିର ଆଜ୍ ଦିନେ ନାଇଁ ଆସ, କାଲକେ ଆବ ବଲସୁ କାଁ ଯେ? ସତେ ଗୋ ମାମୁ? ଆଗୋ ମାମୁ। ହାଁ? ମୋର୍ ନା କହିଲେ ନାଇଁ ଛାଡ଼ବୁ? ହଁ ଗୋ। ସତେ ଗୋ? ଆଗୋ ମାମୁ। ହାଁ? ହେନ୍ତା ହେଲେ ଶୁନ୍ ସାନେ, କହି ଦଉଛେଁ ଗୋ ମାମୁ। କହ ପୁତା, କହ। ଏ ମୋର୍ ହସି ଥି ଫୁଟୁଛେ ମଲି ଟଗର, ମୁଇଁ ଚାଲି ଗଲେ ବାସେ ହିନା ତାର। ଏ ମୋର୍ ହସି ଥି ଫୁଟୁଛେ ମଲି ଟଗର, ମୁଇଁ ଚାଲି ଗଲେ ବାସେ ହିନା ତାର। ଆଗୋ ମାମୁ, ଗୋପପୁରର୍ ମୁଇଁ, ଗୋପପୁରର୍ ମୁଇଁ ଗୁଲାବୀ ଗାଲି, ମୋ ନାଁଟା ଗୁଭା ମନ୍ଦାର। ବା, ତମେ ସେ ଗୁଭା ମନ୍ଦାର? ହଁ ଗୋ, ମୁଇଁ ସେ ନିଜେ। I am ନିଜେ ବୋ। I am ନିଜେ। ନାଇଁ, ଭଲ୍ ଅଛେ, ଜିନିଷ୍ ଭଲ୍ ଅଛେ ଯେ। ସରମ୍ ନାଇଁ ଗାଡ଼ସା ତତେ? ଆରେ ଟିକେ ଚାମଡ଼ି। ତୋର ଆଜକା ତୋର କାନ ଫୁଟା ଯିବା ଯିବା, ତୋର ନାତି ଠା ବି ଯିବା, ଦୁଇ ଜଣଙ୍କର ଏକା ସାଙ୍ଗେ ସାଙ୍ଗେ ଝକାଝକ୍, ଝକାଝକ୍ କରି ଯିବା। ଆଗୋ ମାମୁ, ଏ ମୋର୍ ହସି ଥି ଫୁଟୁଛେ ମଲି ଟଗର, ଚାଲି ଗଲେ ବାସେ ହିନା ତାର। ଏ ମୋର୍ ହସି ଥି ଫୁଟୁଛେ ମଲି ଟଗର, ଚାଲି ଗଲେ ବାସେ ହିନା ତାର। ଗୋପପୁରର୍ ମୁଇଁ, ଗୋପପୁରର୍ ମୁଇଁ ଗୁଲାବୀ ଗାଲି, ମୋର୍ ନାଁଟା ଗୁଭା ମନ୍ଦାର। ଗୋପପୁରର୍ ମୁଇଁ ଗୁଲାବୀ ଗାଲି, ମୋର୍ ନାଁଟା ଗୁଭା ମନ୍ଦାର। ଗଜା ବୈଶା ଦାମ ନା, ଏ ଗଜା ବୈଶା। ଏ ରସ। ହଁ, ହଁ। ହଁ ଗୋ ରସ। ଖିଆଲେ ତ ହେଲେ। ହଁ। ମୁହଁ ଫୁଲାସ। ଫୁଲାମି ନାଇଁ। ବଲିଆ ମାଛର କାତି। ହଁ, ହଁ, ହଁ। ତୁମର ଆଡ଼େ କେନ୍ତା କେନ୍ତା? ଆମର ଆଡ଼େ ବନା ବନା ଗୋ ମାମୁ। ତମକୁ ଦେଖି। ହଁ? ଏ ମାଣି। କାଁ ହେଲା ଗୋ? ବାବୁ ଧକ୍ କଲାନ ଛାତି। କେନ୍ ଗାଡ଼ସୁଆଟା ଗୋ? ହେ କେନ୍ ଗାଡ଼ସୁଆ? ପିଟା ପୁଟି ହେଲେ ବି ତୋରା ତୋରା ହଉଛେ କା? ସତେ କା ଗୋ ମାମୁ? ଏ ହେ! ପାଟିନା ରସ ମନ୍ଦାର। ହଁ, ହଁ। ଇ ପାଟିନା ରସ ମନ୍ଦାର। ହଁ, ହଁ, ହଁ। ଗୁରୁପାଲି ସେଣ୍ଟର। ହଁ, ହଁ। ରସି ଅଛେ ମ୍ୟାନେଜର ବାବୁ। ସତେ କେଁ, ସତେ କେଁ? ହେମନ୍ତ ଅଛେ ଡ୍ରାଇଭର। ଜାନିଛେଁ ଗୋ ମାମୁ, ସବୁଦିନ ଆସା ଯିଆ କରସୁଁ ଯେ। ମକ୍ସିର କେ ଆରୁ ମୋର୍ ସସ୍ମିତା ବାଣୀକେ ଦେଖି ଲାଇନ୍ ମାର ବୁଲଛେ। ତତେ କେହି ନାଇଁ ମାରନ୍ ଗୋ ମାମୁ। ପଚରୁ ଗୋ? ସବୁଆଡ଼େ ନେଟ୍ ଦେଇ ଦେଇଛନ୍। ସତେ କେଁ? ବାଟ୍ ଘାଟ ନାଇଁ ପାଇଲା ଯେ ହେନେ ଫୁରିକିରି ପଲଉଥିଲା। ସତେ ଗୋ? ହଏ। ଆଗୋ ମାମୁ। ଓଏ! ଆର୍ କାଣା ଜାନୁଛୁ? କହ ପୁତା। ହେଟା ନାଇଁ ଜାନବା? ସତେ ଗୋ? ଓଏ! ରସେ ରସେ ଭରିଛେ ମୋର୍ ଭରା ଜବାନୀ, ରସିଆ ମାନେ ଗୋ ରହିଛନ୍ ଟାକି। ଗୁରା ଗୁରା ଗାଲେ ଚୁମା ଦେମୁ ବୋଲି, ରସିଆ ମାନେ ଗୋ ରହିଛନ୍ ଜୁଗି। ମୁଇଁ ଚାଲି ଗଲେ ସାଥେ ଲାଖେ ନଜର, ମତେ କହୁଥିସନ୍ ସଭେ ମୋର ମୋର। ମୁଇଁ ଚାଲି ଗଲେ ସାଥେ ଲାଖେ ନଜର, ମତେ କହୁଥିସନ୍ ସଭେ ମୋର ମୋର। ଆଗୋ ମାମୁ, ମୁଇଁ ଚାଲି ଗଲେ କିନି, ସଭେ ଇଟା ମୋର୍ଟେ, ଇଟା ମୋର୍ଟେ ବଲସନ୍। ସରମ୍ ନାଇଁ କରସା ତତେ? ଜାନୁଛେଁ। ଗାଡ଼ି ନେଲେ ଦୁଇ ଲୋକ ତ ପିଟା ପୁଟି ହେଲ ହେଲ। ରକତ ବାହାରି ଗଲା ବୁଆ ଗୋ। ସତେ ଗୋ ମାମୁ। ହେତ୍କି ମାର୍ ଖାଇକିରି ଫେର୍ ତରା ତରା ହଉଛେ। ତରା ତରା ହୋ। ହଁ। ଆଗୋ ମାମୁ। ଓଏ! ଗୋପପୁରର୍ ମୁଇଁ, ଗୋପପୁରର୍ ମୁଇଁ ଗୁଲାବୀ ଗାଲି, ମୋର୍ ନାଁଟା ଗୁଭା ମନ୍ଦାର। ଗୋପପୁରର୍ ମୁଇଁ ଗୁଲାବୀ ଗାଲି, ମୋର୍ ନାଁଟା ଗୁଭା ମନ୍ଦାର। ଏହେ! ମାତ ମାରି କରି ଡାକିଲି ପୁଟିଆ। ହଁ, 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 ହଁ। ପାଖା ପାଖା ମାତ, ପାଖା ପାଖା ମାତ, ପାଖା ପାଖା ମାତ। Double hit, double hit, double hit. ଆଗୋ ଆତ, ଆତ, ଆତ। ହଁ? ଆ ଇଆଡ଼େ, ଆ ଗଜା ଭୁସିଆ। ଇ ବୁଢ଼ା ବେଲେ ଯଦି ହିଟ୍ ହଉଛେ ଗଜା ଭୁସିଆ ମରି ମୁରା ଗଲେ, ଆମର ମ୍ୟାନେଜର ତୋର ବାଗିର୍ ମକ୍ସିର ଆର୍ ନାଇଁ ପେନ। କାଁ ବଏଲୁ? ତୋର ବାଗିର୍ ମକ୍ସିର ଆର୍ ନାଇଁ ପେନ। ମୁଇଁ ହେନ୍ତା ହିଟ୍ ନି ହେବା, ତତେ ଦେଖି ହିଟ୍। ସରମ୍ ନାଇଁ କରସା ତତେ ଗଜା ଭୁସିଆ। ଆରେ ର। ମୁଡ଼େ କିଛି ନିନ, ମୁହେଁ କିଛି ନିନ, ଗଜା ଭୁସିଆ ଦାଁ ସବୁ ଝଡ଼ି ଗଲାନ। ମାତ ମାରି ଗଲି ଡାକିନି ପୁଟିଆ। ଦୌଡ଼େଇ ଝୁରି ତଲେ। ହାୟ, ହାୟ। ଜର୍ଦା ଝୁରି ମୋର୍ ମଲାଲା। ସତେ ଗୋ। ଏ ମାନି। କାଁ ହେଲା ଗୋ? ଖକ୍ସା ନିକଲା ଖାଲେ। ତୁଇ ତ ସବୁ ଦେଖଲା ବାଗି ଲାଗୁଥିବା ତତେ। ଗଭୀରର୍ ମାତ୍ ଯେନ୍ତା କଲେ ବି। ହାୟ, ହାୟ। ଏ ହତ୍ ଭିତରେ ବୁଡ଼ବୁଡ଼ି ହେଇ ପଡ଼ିଛି। ସତେ ଗୋ ମାମୁ। ବଇଁରୀ ପିଠି କଣ୍ଟା। ହାୟ, ହାୟ। କଲେ କଲେ ଚାଲି ଯିବୁ କାଁ? ସତେ ଗୋ ମାମୁ। ମକ୍ସିର ବୁଢ଼ା। ହାୟ, ହାୟ। ତୋର୍ ମଲକେ ଦେବା ବଣ୍ଟା। ଗଜା ଭୁସା ଇ ପିଲା ଗଲେ, କେଡ଼େ କେଡ଼େ ଜୁଆନ୍ ପିଲାମାନେ ଅଛନ୍, ମଲକେ ନି ପାରବାର୍ ମୋର୍ ଅଣ୍ଟା। ଆର୍ ଇ ଗଜା ଭୁସା ବୁଢ଼ା ମୋର୍ ଅଣ୍ଟା ମଲକେଇଛେ। ଟାଇମ୍ ପଲେଇ ଗଲା। ହାୟ, ହାୟ। ଆଗ ଆଜ୍ ଦିନେ ଆଜ୍ ଟିକେ ଥାକ ମକ୍ସିର ବଲତୁ। ସତେ କେଁ ମାମୁ? ମୋର୍ ଟାଇମ୍ କେ ନେଇ ଦେଖି ତୁଇ। ସତେ ଗୋ, ତୁଇ ତ କେଡ଼େ ଗଜା ଭୁସା ଗାର୍ କେତେ ମଲମଲିଆ ହେତି ବୁଝେ ନାଇଁ। ଆର୍ ତୁଇ ନି ଆନ। ଆଗୋ ମାମୁ। ସତେ ଗୋ ମାମୁ। ଆଗୋ ମାମୁ। ମୋର୍ ନାଁ ହେଲା। ମୋର୍ ନାଁ ହେଲା। ଲୋ। କେନ୍ତା କହୁଛୁ? ଲୋ ବଏଲେ ନାଇଁ ବୁଝି ପାରଲୁ କାଁ? ହେଲା ନାଇଁ ପଚରେଇ। ଇଟା ନାଇଁ ପଚରେଇ? କେନ୍ଟା ପଚରାଲୁ ସାଲା ଗୋ? ତୁମର ବାପାର୍ ନାଁ? ହେ, ହେ। ମାର୍ ନାଁ? ସତେ ଗୋ। ତମେ କାଁ ଛୁଆ ପିଲା ତୋର କେତେଟା ଗୋ? ଇ ଗଜା ଭୁସା ସରମ୍ ନାଇଁ ଲାଗ୍ବା, ମୋର୍ ଛାପଟା ନିକେ ଗଲାନ ଗାଡ଼ୁସୁଆ। ତୋର ବରର୍ ନାଁ ଟିକେ ବି କହେବୁ? ଇ ଗଜା ଭୁସା ମତେ ବୁଡ଼େଇ ନେଲା ଗାଡ଼ୁସୁଆ। ହେ ନା କହିଥିଲେ? ହେ, ହେ। ତୋର ଆ ଦେଖ ତ, ହେଟା ଟିକେ ଦେଇଥିବୁ। ଫୋନ୍ ନମ୍ବର ବୋଲଛୁ? ହୁଁ, ତତେ ନାଇଁ ଦିଏ ଗୋ। ପାସୱାର୍ଡ ଟିକେ ଦେଇଥିବୁ, କେତେବେଲେ କେନ୍ତା ଟିକେ ହାଲୋ କରମି। ତୁଇ କେତେ କେଡ଼େ ବଡ଼ ମୋବାଇଲ ଧରିଛୁ ଗୋ ମାମୁ? ଏଡ଼କିଟା। ଏଡ଼କିଟା ଧରିଛୁ? ହଁ। ଗଜା ପଇସା। ଓଏ। ମୋବାଇଲ ହେଲେ ଚାର୍ଜର ନାଇଁ, ଚାର୍ଜର ହେଲେ ମୋବାଇଲ ନାଇଁ, ମୋବାଇଲ ହେଲେ ବୋର୍ଡ ନାଇଁ, ବୋର୍ଡ ହେଲେ ସୁଇଚ ନାଇଁ। ଦେଖଲୁ, ଦେଖେଇ ଦେମି। ହଁ, ହଁ। ଆନ୍ ତ ଦେଖାମା। ଆନ୍ ତ ଦେଖାମା। ଏ ଦେଖା ତ, ଏ କୁଶ। ଆନ। ଗଜା ପଇସା ଦେଖାବା, କେଡ଼େ ବଡ଼ ରଖିଛି। ଆଗୋ ମାମୁ। ଓଏ! ଶୁନ୍, ଶୁନ୍, ଶୁନ୍ ମାମୁ ନାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ଗାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ନାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ଗାଁଟା ମୋର। ଜାନି ଜାନି ମାମୁ କେତେ ପଚାରୁ। ଏ ମାମୁ। କେନ୍ତା କିଲୋ ଯେ ଗଜା ପଇସା, ଅଧା ବାଟେ ତୁଇ ପଲେଇ ପୁଲା ଯିବୁ ମାମୁ। ମୁଇଁ ନାଇଁ ପଲେ, ଭୁଲି ଯିବୁ ସବୁ। ସତେ ଗୋ ମାମୁ? ଆଗୋ ମାମୁ। କେନ ବୁଢ଼ା ବୋଲି ଯାଉଛୁ ହଉଛୁ। ସତେ ଗୋ। ତୁଇ ନାଇଁ ଥିଲେ କିଛି ନାଇଁ ହୁଏ ଗୋ ମାମୁ। ଓହୋ! ଶୁଣ ମାମୁ ଗୋ ମୋର, ବାଣୀ ନାଁଟା ମୋର। ଶୁଣ ମାମୁ ଗୋ ମୋର, ବାଣୀ ନାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ନାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ଗାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ନାଁଟା ମୋର। ଶୁନ୍, ଶୁନ୍, ଶୁନ୍ ମାମୁ ଗାଁଟା ମୋର। ଜାନି ଜାନି ମାମୁ କେତେ ପଚାରୁ। ଏ ମାମୁ। ଆଗୋ, ହେନ୍ତା ନାଇଁ କିଲେ ହୋ। କାଁ ହେଲା ଯେ? ଶୁଣ ମାମୁ ଗୋ ମୋର, ବାଣୀ ନାଁଟା ମୋର। ଶୁଣ ମାମୁ ଗୋ ମୋର, ଗୋପପୁରେ ମୋର୍ ଘର। ଏ ହେ! କିଏ ରେ? ବୁଦ୍ଧିର୍ ରଜା। ହାଁ, ହାଁ। ବୁଦ୍ଧିର୍ ରଜା। ହାଁ, ହାଁ, ହାଁ। ବୁଦ୍ଧି ପରଜା। ହାଁ। ବୁଦ୍ଧି ନାଇଁ ଥିଲେ। ହାଁ, ହାଁ, ହାଁ। ମାଗି ଖାଇ ଯା। ସତେ ଗୋ ମାମୁ। ନାଇଁ ଦିଅନ୍ କିହେ କିଛି। ମତେ ତ ସଭେ ଦେସନ୍ ଗୋ ମାମୁ। ବୁଦ୍ଧି ନାଇଁ ଥିଲେ ଘରର୍ ଲୋକ୍ ବି। ହାଁ, ହାଁ। କରବେ ତତେ ଛି ଛି। ସତେ ଗୋ ମାମୁ। ତୁଇ ପହେଲା କମାନି କର୍। ଇ ପହେଲା କମାନି ବେଲେ କାଣା ଗୋ ମାମୁ? ପହେଲା କମାନି କାଣା ନାଇଁ ଜାନି ପାରଲୁ? ବିଲକୁଲ ନାଇଁ ଜାନବାର୍ ଗୋ ମାମୁ। ତୋର ଖାତା ଖୋଲ୍। ସେ ଖାତା ଖୋଲିବି ବେଲେ କାଣା ଗୋ? ଡିପୋଜିଟ୍ ମାର୍। ସେ ଡିପୋଜିଟ୍ ବେଲେ କାଣା ଗୋ? ATM card କର୍। ATM card କରମି? ହଏ। ଆଗୋ ତୁଇ କରିଛୁ? ହାଁ? ତୁଇ କରିଛୁ? ମୋରଟା ହଜାର ଲେଖା ନାଇଁ କେତେ ଅଛେ ଯେ। ସତେ ଗୋ ମାମୁ। କରିଛୁ ନାଇଁ ବଲବୁ। ସତେ ଗୋ। ଆ ଦେଖ ତ। କେନାରେ ପଲେଇ ଗଲୁ। ହାଁ, ହାଁ। ପଇସା ପତର ସରିଗଲା। ସତେ ଗୋ। ବିପଦ ଆପଦ ପଡ଼ିଗଲା। ହାଁ, ହାଁ। ATM card ଇନା ଭରିଥିବୁ। ମୁନା ଥିବ। ହଏ। ସତେ ଗୋ। କିନ୍ତୁ ହେଲେ ତୋର ପାସୱାର୍ଡ କେ ଟିକେ ସୋର ରଖିଥିବୁ। ପାସୱାର୍ଡ ଫେର୍ ସୋର ରଖମି। ଚାରଟା ନମ୍ବର କେ। ସତେ ଗୋ। ପଢ଼ି ଦେବୁ। ହାଁ, ହାଁ। ସୁଇଚ୍ କେ ଦାବି ଦେବୁ। ହାଁ, ହାଁ। ATM ଜାକି କରି ଘିଚି ଦେବୁ। ସୁଖାନ ପର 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 କରବା ଗୋ। ପର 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 କରୁଥିବା। ପହେଲା କମାନି କର୍। ହାଁ, ହାଁ। ରଖିଦେ ତୋର I love you. ସତେ ଗୋ। I am ବକ୍ସିର ନୀତି ଉଦ୍ଘାଟନ କର୍। ଆଜକେ 12 ଦିନ, 13 ଦିନ ହେଲାନ ଗୋ ମାମୁ। 7 ତାରିଖ ନୁ ରୋଜା କରୁଛେଁ ଯେ କିଛି ନାଇଁ ହେବାର୍ ଗୋ ମାମୁ। କିଛି ନାଇଁ ହେବାର୍ କି ଡିପୋଜିଟ୍ ହେଉଛେ? ଡିପୋଜିଟ୍ ବି ନାଇଁ ହେବାର୍, କାମ ବି ନାଇଁ ହେବାର୍ କି କବାର୍ ବି ନାଇଁ ହେବାର୍। ଯେତେବେଲେ ମିକ୍ସଚର ପାର୍ଟି ଥିନୁ ଏରିଆ ନେ, ହାଁ, ହାଁ। ଓଡ଼ିଶା ସାରା। ହାଁ ଗୋ। ଖାଲି ମଧୁବାଣୀ, ମଧୁବାଣୀ। ହାଁ, ମଧୁବାଣୀ, ହାଁ, ମଧୁବାଣୀ। ବିଚରାର ପାପ ପୁରା ହେଇଗଲା ନା ବୋ। କେହି ନାଇଁ ପଚରାବାର। ତୁମ ପଡ଼ି ବସିଛେ। ବସିଛେ ବୋ। ମୋର୍ ଲାଗି ହେଥିରେ ପାସୱାର୍ଡ ଖୋଲ୍। ସତେ ଗୋ। କାଲକା ଖୋଲି ଦେବୁ ଗୋ ମାମୁ। ହାଁ, କାଲକା ଖୋଲ୍ ରେ। ସତେ କେ? ଆଜି ଡିପୋଜିଟ୍ ମାର୍। କିନି ଖାଇ ତୁଇ ରେ? ନିଶାନ ବଜଉଛୁ ଶଲା ହେଟା। ପଲାଅ, କେନି ଯିବ? ମୋର୍ ନାତି ହେଲେ କାଁ କରବୁ? ଏଡ଼କି ଅଛେ, ସିଗାରେଟ ପିଉଛେ, ମୁହଁ ଦେଖିକିରି ଦେଇଛି ଦିଆ, ଯେ ନାଇଁ ଦିଆ ନ। ନି ଦେ ବୋଲୁ। ଯେନ୍ତା କରି ହେଲେ ବି ମାମୁଁ ନିଜର ଲୋକ ଆଗୋ। ଗୁଲଗୁଲା ଲାଗବା ବଲ। ସରମ ନାଇଁ ତତେ ଗାଡ଼ୁଆ। ବୁଝାଲି ବୁଝି ଦିଦି ଆରେ ପାର ବାହାରି ଯିବି। ଆଗୋ ମାମୁଁ, ଆର୍ କାଣା ଜାଣିଛୁ? ହଁ। ମୋର୍ ନାକ କୁଟିଲା, ମୋର୍ ମା ଜଟିଲା, ଦିନେ ଗୋ ମୋର ଜନମ ହେଲା। ମୋର୍ ନାକ କୁଟିଲା, ମୋର୍ ମା ଜଟିଲା, ମାମୁଁ ଉଆସ ଦିନେ ଗୋ। ଆ କର ଗୋଜା ବୈଶ୍ୟା। କାଣା ଗୋ ଇଟା? ପାଖେ ନାଇଁ ଆ ବୁଆ। କାଁ ହେଲା ଯେ? ମୁଇଁ ଜାନଲି। ଆଗୋ, ଶୁନ ତ, ଶୁନ ତ। ତୋର ଇ ପିଲାମାନକୁ କାଁ ବଝା କରି ଚାବି ଚାବି ହେଲ ଗୋ? ମୁଇଁ ଜାନଲି ନ। ହେଁ? ହେଟାକେ ତ ସକଲୁଛୁ। ହଏ, ହଏ। ମତେ ବି ସକଲିବାର ବଲା କଲୁ। ଆଗୋ ମାମୁଁ, ମୋର୍ କାମ ମୁଇଁ ନିଜେ କରି ପାରସି ମାମୁଁ, କାହାକେ ସକଲବାର ନାଇଁ ପଡ଼େ। ଏ ଜାନେ ପିଟା ପୁଟି ହେଲ କାଁ ଯେ? ସତେ ଗୋ ମାମୁଁ। ଆଗୋ ମାମୁଁ, ତୋର ମୁହଁ ଇଆଡ଼େ ସିଆଡ଼େ ଗଲେ ତୋର ମୁହଁ ବି ଫାଟି ଯିବା ମାମୁଁ, କେତେବେଳେ ସବୁ। କେନ୍ତା ଲାଗିଥିବା ଯେ ପଚରାବୁ ମାମୁଁ। ଆଗୋ, କେନ୍ତା ସୋର ସୁତର ପାସୁ ବୋଲୁଛେଁ? ଆଗୋ। ଖାତା ଖୁଲଲେ। ଉଡେ ଗାଡ଼ୁଆ ଗୋଜା ବୈଶ୍ୟା। ଖାତା ନାଇଁ ଖୁଲଲେ କେନେ ମାରବା ଯିବ ଦି ଗାଇ? ସେମାନେ ଖୁଲି ଦେବେ ମୋର୍ ଖାତା। ଆଗୋ। ଉଆଁ ଦିନେ ଜନମ ଯଦି ହେଇଛୁ। ହଁ ଗୋ, ଶୁନ ତ ଶୁନ, କହେବୁ ଯେ ତୋତେ ମନା ନାଇଁ ଗୋ ମାମୁଁ। ହଁ। ତୋର ପିଲାମାନକୁ କହ। ହଁ। ଇ ବଝା କୁକୁର ଚାବଲା ବାଗି ନାଇଁ ଯିବେ। କାଁ ବୋଇଲୁ? ମାଇ କୁତିନି ଚାବଲା ବାଗି ଯିବେ। ଯାହାର ସେଟିଂ ନାଇଁ, ତାର ଫିଟିଂ ନାଇଁ। କେବେ ବେଟିଂ ନାଇଁ, ତୋର ପିଲାମାନକୁ ତ କେବେ ବେଟିଂ ନାଇଁ ହକି, କେବେ ସେଟିଂ ନାଇଁ। ସବୁ ସେଟିଂ ବାଲେ। କେବେ ନାଇଁ ନବ ମାମୁଁ। ଯେ ଶୁନ ତ। ହଁ, ହଁ। ତୁଇ ଯଦି ଉଆଁସେନ୍ ଯା ବେଲେ, ହଁ। ମୁଇଁ ଜାନଲି ନ। କାଣା ଗୋ? ତୁଇ ମତେ ସକଲିବାର ପ୍ଲାନ୍ କରୁଛୁ। ଖା! ଗଜା ପଇସା ମୋର୍ ବେଗ ଗୁଟେ ବୁହି ନାଇଁ ପାରବା, ସକଲିବା। ବେଗ ଗୁଟେ ଦେଲେ ଏନ୍ତା ନା ଚାଲୁଥିସି ଗଜା। ଏଇ! ମୋର୍ କଥା ଶୁନ୍। ଆଗୋ ମାମୁଁ, ତୋର୍ କଥା କାଣା ଶୁନମି ଗୋ? ନା ଗୋ ମାମୁଁ, ସେ ଛୋଟ ବାବୁ ଗୋ ବବଲୁ। ଆମର୍ ଢୁଲିଆକେ ଆର୍ ବାଣୀକେ ସେମାନେ ଭଲ୍ ପାଇକରି ଗୋ ମାମୁଁ 50-50 ଟଙ୍କା ଦେଇଛନ୍। ଆମର୍ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଯେ କଲା ମାମୁଁ। କିଏ କଲା, ହେତି କାଣା ଅଛେ, ଯେ ହେଲା। ଯେ ହେଲା ସେ କଲା ବଲ ଗଜା ବୈଶ୍ୟା। ସରମ ନାଇଁ ତତେ? ଆଗୋ ମାମୁଁ, ମୋର୍ ନାକ କୁଟିଲା, ମୋର୍ ମା ଜଟିଲା, ମାମୁଁ ଆସିନେ ଗୋ, ମୋର ଜନମ ହେଲା। ପିତା ଭଦ୍ରସେନ ମୋର, ଦାଦା ଚନ୍ଦ୍ର ବୀରସେନ, ପିତା ଭଦ୍ରସେନ ମୋର, ଦାଦା ଚନ୍ଦ୍ର ବୀରସେନ, ଜାନି ଜାନି ମାମୁଁ କେତେ ପଚାରୁ। ଓହୋ! ଏ ମାମୁଁ, ଶୁଣ ମାମୁଁ ଗୋ ମୋର, ବାଣୀ ନାଁଟା ମୋର। ଶୁଣ ମାମୁଁ ଗୋ ମୋର, ବାଣୀ ନାଁଟା ମୋର। ଆଗୋ ହେଲା, ହେଲା। ତୋତେ କେନ୍ତା ଲାଗଲା? ମତେ ତ ମୋଟେ ହେଲା ବାଗି ଲାଗ୍ସି, ତୋତେ କେନ୍ତା ଲାଗଲା? ମତେ ବି ହିଲା ବାଗି ଲାଗଲା। ସେ ଆଉର୍ ଫେର୍ ଅଛେ ତାଲେ ରଖିଛୁ। ଆଗୋ। ଆଗୋ! ଆଗୋ ମାମୁଁ। ତୋର୍ ସେଟା ଯେନ୍ ପଚରେଇଥିଲି। ହେଟା ଫେର୍ କହେଲେ ଦେଖି। ହଁ, ହେଟା କହିଦେ। ଯେନ୍ ଆଗୋ ଚାନ୍ଦୁ ଗାଡ଼ୁଆ। ଓଏ! ତତେ ଗୁଲଗୁଲା କେଭେ ନାଇଁ ଲାଗେ? କାଁ କରମି? ଛୁଆ ଲୋକେ କହୁନ୍ କହୁନ୍ କହିଦେଲା ବେଲେ ନାଇଁ ହୁଏ। ଓହୋ! ହେଟା କହେଲା ଯେ କେନେ। ହଁ, ହଁ। ଆଗୋ ମାମୁ। ଓ। ଶୁଣ ଗୋ ଶୁଣ ମାମୁ, ନାମଟା ମହରି। ଅଧେ ଲୋକ୍ ଡାକସନ୍ ମତେ ବାଣୀ ବାଣୀ ବୋଲି। ଆଗୋ ଯା ବଇସା। ଆଗୋ! ଇଟାକେ କେନୁ ବେଟି ଆନଛୁ କହ ତ? କେନୁ ବେଟି ଆନଛୁ ଇ ପୁଲା ମଠିଆକେ? କେନୁ ଗୋ? ଗଡ଼ଗଡ଼ାନୁ ଆନଛୁ। ଗଡ଼ଗଡ଼େ, ଗଡ଼ଗଡ଼େ। ପୁଲା ମଠିଆ ବସୁ କାରେ ମା। ଅଧେ ଲୋକ୍ ଡାକସନ୍ ମତେ କୁଟିଲା ନା ଧରି, ମୁଇଁ ତ ଗୋପପୁରର ମଲମଲି। ଆଗୋ ମୁଇଁ ତ ଗୋପପୁରର ମଲମଲି। ଶୁଣ ଗୋ ଶୁଣ ମାମୁ, ନାମଟା ମହରି। ଅଧେ ଲୋକ୍ ଡାକସନ୍ ମତେ ବାଣୀ ବାଣୀ ବୋଲି। ଅଧେ ଲୋକ୍ ଡାକସନ୍ ମତେ କୁଟିଲା ନା ଧରି, ମୁଇଁ ତ ଗୋପପୁରର ମଲମଲି। ଆଗୋ ମୁଇଁ ତ ଗୋପପୁରର ମଲମଲି। କାଣା ଦେଖୁ ଦେଖୁ ଦେଖୁ? କାଣା ଦେଖୁ ଦେଖୁ ଦେଖୁ? ରାସ୍ତା ବଏଲି। ରାସ୍ତା, ୟା, ଇଆଡ଼େ ଗଜା ବଇସା, ଇଆଡ଼େ। ରାସ୍ତା ଦେଖା, ଗାଡ଼ ଛୁଆ ଦେଖୁ। ରାସ୍ତା ଦେଖୁ ଦେଖୁ। ହେନୁ ଗଜା ବଇସା, ଏଡ଼େ ବଡ଼ ରାସ୍ତା ଦିଶୁଛେ ତତେ ନାଇଁ ଦିଶବା? କାଁ ବଏଲୁ? ହେତେ ବଡ଼ ରାସ୍ତା ପଡ଼ିଛେ, ତତେ ନାଇଁ ଦିଶବା? କେନ୍ ଆଡ଼େ? ଏଟା ସବୁଆଡ଼େ। ଆଗୋ, ତମକୁ ଦିଶୁଛେ କି ନାଇଁ ଗୋ? ଆଗୋ! ଦିଶୁଛେ, ପୁରା ପୁରି ଦିଶୁଛେ, ଦେଖ ଝକା ଝକ ଗାଡ଼ ଛୁଆ। ସବୁଆଡ଼େ ନାଇଟ୍ ଦେଇଛ ଯେ। ଆଗୋ ମାମୁ। ନାଇଟ୍ ଦେଇଛ ଯେ। ପିତାଙ୍କ ନାମ ଭଦ୍ରସେନ, ମାତାଙ୍କ ନାମ ଯେ ଜଟିଳା। କେନ୍ତା ହେସି ଦେଖ ତ। ପିତାଙ୍କ ନାମ ଭଦ୍ରସେନ, ମାତାଙ୍କ ନାମ ଯେ ଜଟିଳା। ଦାଦା ମୋର ଚନ୍ଦ୍ରସେନ, ରାଧିକା ଭାଉଜ, ମୁଇଁ ତ ଗୋପପୁରର ମଲମଲି। ଆଗୋ ମୁଇଁ ତ ଗୋପପୁରର ମଲମଲି। ଏହେ ପିଲା, ଗୋପପୁରର ମଲମଲି। ଏ ଫୁଲେଇ! ହଁ, ହଁ। ଏ! ଏ ଫୁଲେଇ! କ୍ୟା ହେଲା ଗୋ? ମୁଁ ହଲେଇ। ହଁ, ହଁ। ଅଲସ ମାରୁଛୁ ହାଇ। ସତେ କେଁ ମାମୁ? ସେବେଲେ ପିନ୍ଧୁଥିଲୁ ଫରକ ସିନା। ଛୋଟ୍ଟେ ଥିଲି ଯେ ଗୋ। ଜେଗି ଯାଉଥିଲୁ ଘାଇ। ମଲ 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 ହଉଥିଲି ଯେ କେନ୍ତା ହେବା? ତାର ମନେ ମନେ ମଲ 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 କରେ। ସେତେବେଳେ ଛୋଟ୍ଟେ ଥିଲି ଯେ ଗୋ। ଏ ଫୁଲେଇ! ହଁ, ହଁ। ମୁଁ ହଲେଇ। ହଁ, ହଁ, ହଁ। ଅଲସା ମାରୁଛୁ ହାଇ। ହଁ, ହଁ। ସେବେଲେ ପିନ୍ଧୁଥିଲୁ ଫରକ ସିନା। ଛୋଟ୍ଟେ ଥିଲି ଯେ ଗୋ। ଜେଗି ଦଉଥିଲୁ ଘାଇ। ମଲ ମଲ ହଉଥିଲି, କେନ୍ତା ହେବା? ଏଭେ ପିନ୍ଧିଲୁ ଶାଢ଼ୀ। ବଡ଼ ହେଲେନ ବାବୁ, ଆସନ କଲିନ। ଲହସି ପାହା ପକା ବେଲକେ। ହଁ, ହଁ। ମୁହଁକେ ଦଉଛୁ ଗାରି। ତ ବସିଲୁ ନେ କାଣା? ଯେନ୍ ଦିନୁ ବୁଆ ସେନ୍ ଗଲା ଏନ୍ତା କରୁଛେ। ବୁଆ ଗୋ। ସରମ ନାଇଁ ତତେ ଗାଡ଼ ଛୁଆ। ଖାଲି ତୋର ମୁହଁ କରୁଛେ। ଏ ଗୁଦାମର। ଗୁଦାମର ଫଟା ବସ୍ତା। ହଁ, ହଁ। ବାଣୀ ନନି ବଡ଼ ଶସ୍ତା। ସରମ, କେନ୍ ଶସ୍ତା ଅଛେ ଗୋ? ମଲି ଫୁଲ ଫୁଲଲାନ। ହଁ, ହଁ। କାମଲ ମଲ ହେସୁ ବାଣୀ। ହେମି ନାଇଁ। ଯାହିଁ ଗଲେ ବି। ହଁ, ହଁ। ତୋର ଲାଗି କାଁ? ହଁ। ମକସୁରା ବୁଢ଼ା ଜୁଟଲାନ। ସତେ କାତି ତ କେଭୁ ଜୁଟି, ମୁଇଁ ଜାନିଛେଁ ହେଟା। ଗାଁ ନା ପଡ଼କିଟା। ହଁ, ହଁ। ତୋର ହେନେ ଡିଗରା। ଇନା ଖା। କେନ ଖାଲ ଆର୍ କେନ ଢିବୁ? ଖାଇଦା ଗୋ। ଶୁଣ ନେ, କରସା ତତେ। ଝୁରା ଲାଗଲା ଘରକେ ତ। ହଁ, ଏତେ ବଡ଼ ଘର ପଡ଼ି କରି ଝୁରା ଲାଗଲା ଘରକେ, ଚାଲ ବସ। ଗାଁ ନା ରାମପୁର। ହଁ, ହଁ। ଖାଲ ଖାଲି ଗଲା ତିନପୁର। ସତେ କେଁ? ସତେ କେଁ? ଗାଁ ନା ବାଗଦିଆ। ହଁ। ଥନ୍ ଥନ୍ ବାଣୀ ନନି ତ ଷ୍ଟାର୍ଟ ଦିଆ। ସତେ କେଁ? ଦେମି ଶଙ୍କର ବୁଝି ସକମା। ଇଆଡ଼େ ସାଡ଼େ ନାଇଁ ହେଇକରି ତମର ଖଟ୍ ପାର ଟିକେ ବସମା। ସରମ ନାଇଁ କରସା, ଖଟ୍ ନେ ଭାଙ୍ଗି ଯା, ଗଜା ବଇସା, ଏତେ ଲୋକ୍ ଖଟେ ଯାଉଛନ୍, ମୁଇଁ ଗଲେ ଭାଙ୍ଗି ଯିବା। ଆଗୋ, ହେଟା ପିଲାମାନେ ଯେ ଭେଲ ନାଇଁ ଭାଙ୍ଗେ ଗୋ ମାମୁ। ବୁଢ଼ା ଲୋକ୍। ତୁଇ ତ ଗାଁ ବୁଢ଼ା ହେଲୁନ, ଭାଙ୍ଗି ଭୁଙ୍ଗା ଗଲେ କେନ୍ତା କରମି? ଭାଙ୍ଗି ଗଲେ ଫେର୍? ଆର୍ ନାଇଁ ନୂଆଟା ମାନେ। ଏ, ମଠିଆ ଭିତରେ ଷଣ୍ଢ। ହାୟ, ହାୟ। ଆଠର ଗୁପ୍ତ କଥା। ହାୟ, ହାୟ। ନାଇଁ କହେବ ବଉଲ। କାଁ ହେଲା ଯେ ନାଇଁ କହେତି? ଆଗୋ ନନି କିଆ। ହାୟ। ତୁଇ କେବେ ହେବୁ ବିହା? କେବେ ହେବି ବୋଲଛୁ, ମୋର୍ ମନେ ହେ। ବାବୁ ହଉ କି ନନି ହଉ। ହାୟ, ହାୟ। ଆଇଏ ମକ୍ସରକେ ବଲବା ବୁଆ। ହଁ, ତତେ କହେଲେ ଚଲବା, ତୁଇ ବୁଢ଼ା ବୁଢ଼ୀ ଆର୍ ସବଲି ପାରବା। ଆଗୋ ମାମୁ, ଆର୍ କାଣା ଜାନିଛୁ? ଉଆଁସା ଦିନେ ଜନମର, ବୁଝାଇ କହିଲି ସବାର। କାଁ କାଁ ବୋଲସୁ ଗୋ? କିଛି ନାଇଁ ଗୋ ତା। ତୁଇ ସବୁବେଲେ ହାଲା ହାଲା ବେଲେ କାଏଁ ଡିଷ୍ଟର୍ବ କରସୁ ବୋଲଛେ? ଛିଡ଼ଲା ରେ। ତାର୍ ମାନ ଛିଡ଼ୁଛେ ଗୟା ବୈଶ୍ୟ। ଭାତ ଖା ନାଇଁ ପାଇଲେ ଉକ୍ ବୁକ୍ କରି ବାଜି ପଡୁଛେ। ଉଆଁସା ଦିନେ ଜନମର, ବୁଝାଇ କହିଲି ସବାର। ଗୀତେ ଦୀନବନ୍ଧୁ କହି ବହୁ ଯାଇଅଛନ୍ କାହିଁ, ସେଥିଲାଗି ବୁଲୁଛେଁ ମୁଇଁ ଇ ଗଲି ସେ ଗଲି, ମୁଇଁ ତ ଗୋପପୁରର ମଲମଲି। ହେ ଗୋ ମୁଇଁ ତ ଗୋପପୁରର ମଲମଲି, ଏ ହେ ପିଲା ଗୋପପୁରର ମଲମଲି। ଫଟା ମୁଡ଼ା ଫଟକିଲା। ହାୟ, ହାୟ। ଗୁର୍ନେଇରେ ଲଟକିଲା। ସତେ କେଁ? ହଁ। ଫଟା ମୁଡ଼ା ଫାଟକେ ଦେଖ। ହଁ, ହଁ, ହଁ। ଗର୍ଭାଶୟର ଛାଟକେ ଦେଖ। ହାୟ, ହାୟ। ମୁଇଁ ଯାଇଥିଲି ସାତ ପାଲି। ହାୟ। ମାଝି ମୁନୁଷ ଲାଗଲେ ଗାଲି। ସତେ କେଁ? ଏ ହେ! ଗାଁ ନା ଗୁଲିଆ ପଦ। ହାୟ, ହଁ। ମାଝି ମୁନୁଷ ଛର ଭଦର। ସତେ କେଁ? ଛର କରି ଦଉଥିଲୁ କାଲ ଦେଖିଲି। କେନ୍ତା ପଡ଼ସି ଯେ ନି ଜାନବାର ତାଲି ମାମୁ। ଏ ହେ! ଗାଁ ନା ଗଣବାହାଲ। ହାୟ, ହାୟ। ଧାପଲା କୁକୁରା ନେଇ ଚାହାଲ। ହାୟ, ହାୟ। ନେଇ ଢିଲା ଢୁଲି କରବୁ ଗୁଡ଼ା। ଆଗୋ, ତୁମେ ଦୁହି ଅଜା ଗତି କେତେ ହିନିସ୍ତା ହେଲେ ଯାକେ ତୁମର ମନ ଶାନ୍ତି ହେବା କହ ତ ପହଲା। ଗାଁ ନା ପଦମପୁର। ହାୟ, ହାୟ। ଯାହାକେ ଦେଖିଲେ ଚୁରାଗୁ। ହଁ, ହଁ, ହଁ। ଗାଁ ନା ବୁଢ଼ୀ ସିନଲି। ହାୟ, ହାୟ। ଝୁମରା ଲାଗଲେ ଦେ ଉନଲି। ଉନଲି ବି ନାଇଁ। ଗାଁ ନା ମହୁଲପାଲି। ହାୟ। ବାପର କନିଆ ପୁଅର ଶାଲି। ହେଟା କାଣା ଗୋ? ଆମର ପାଖେ ଅଛେ। ବାପର କନିଆ ପୁଅର ଶାଲି ବେଲେ କାଣା? ହେଟା କହ, ଗଜା ପଇସା ଦେଖବୁ ନା। ପଛେ ବୁଝାମି। ପଛେ ନା, ଯେନ୍ତେ ବେଲେ କହେବୁ ସେତେବେଲେ ଭଲ୍ ଲାଗ୍ସି, କହ। ଏ ହେ! ତରଭା ପାସର ବଏଁରାସ। ହାୟ, ହାୟ। କେତେ କହେମି ଥରକେ ଥ। ହଁ, ହଁ, କହେବୁ ନାଇଁ। ଘୁଡ଼ା ଘାଟ କରତନ୍। ହାୟ। ରହେଲେ ରହେବୁ, ନାଇଁ ନାଇଁ। ହଁ। ନେଇ ଯା ତୋର ବର୍ତନ। ଆଗ ନନି ଫୁଲମାଖି। ହାୟ, ହାୟ। ଲାଇନ ମାରୁଛୁ ରାତ ଦେଖି। ମାରମି ନାଇଁ। ଗାଡ଼ିର ମାଡ଼ ହେଲେ ଗା ଭାବି ଶୋଇ ପଡ଼ିଥିଲି। ଆଗୋ ମାମୁ, ତୁଇ ହେଟା ରଖିଛୁ ନା ବୋଲଛୁ? ବୁଆ, ମୁଇଁ ଶୋଇ ପଡ଼ିଥିଲି, ଚଡ଼ମଡ଼ ହେଇ ଉଠି ପଡ଼ଲି। ସତେ ଗୋ? ଆଗୋ ମାମୁ, ମତେ ଲାଗି କରି କେହି ପାର୍ ନାଇଁ ପାଇ ପାରନ୍ ମାମୁ। ନାଇଁ, ମୁଇଁ ଜାନୁଛେଁ ଯେ। ସେ ସେଥି ରଜି ଦେବା ଲୋକ। ମୁଇଁ କାଁ ହେଲା ରେ ବୋଲୁଛେଁ। ସତେ କେଁ ମାମୁ? ନାସ୍ତା ଖାଇକି। ଆଗୋ ମାମୁ। ଆର୍ ଗୁଟେ କଥା ଗୋ ମାମୁଁ। ଆଗୋ ମାମୁଁ। ହଁ। ଟିକେ ଟିକେ ଯିମା ଗୋ ମାମୁଁ। ହଁ, ହଁ। ଆଗୋ ମାମୁଁ। ହଁ। ହେ ତୋର ବଦନା ଲୁଗା ଚିରି ହେଲା ନା। ହେ ତୋର ବଦନା ଲୁଗା ଚିରି ହେଲା ନା। ଚିଙ୍ଗିରି ଗିରି ଗିରି। କେନ୍ତା ହନ୍ଦଲେ ହନ୍ଦଲେ ଗିରମି ଇହାଛିନ୍ ଦେଖୁତା ମାମୁଁ। ଆଗୋ, କାଣା ହୋ ବିକାଶ, ତମେ ହସଛ ଯେ? ହେନ୍ତା କରବ ନା ହୋ। ଆଗୋ ମାମୁଁ। ହେ ତୋର ବଦନା ଲୁଗା ଚିରି ହେଲା ନା, ଚିଙ୍ଗିରି ଗିରି ଗିରି। କାଁ ବଲି କହେମି, କାଁ ବଲି କହେମି, ମୁହେଁ ତତେ ସରମ ନାଇଁ। ଇତାକେ ତ କାଣା କହେମି, ଇତାକେ ଦେଖଲେ ତ ଗୁଲଗୁଲା ଲାଗୁଛେ କହେବାର୍ ଲାଗି। ଡାମୁଛନ ନା ଗୋ, ମୁଇଁ ପୁରା ଛୁଆ ଅଛେଁ, କିଛି ନି ଜାନବାର୍ ତାଲି। ହେ ତୋର ବଦନା ଲୁଗା ଚିରି ହେଲା ନା, ଚିଙ୍ଗିରି ଗିରି ଗିରି। ହେ ତୋର ବଦନା ଲୁଗା ଚିରି ହେଲା ନା। ହେ ତୋର ବଦନା ଲୁଗା ଚିରି ହେଲା ନା, ଗିରି ଗିରି। ହେ ତୋର ବଦନା ଲୁଗା ଚିରି ହେଲା ନା, ଗିରି ଗିରି ଗିରି। କାଁ ବଲି କହେମି କାଁ ମୁହେଁ ତତେ ସରମ ଟିକେ ନାହିଁ। କାଁ ବଲି କହେମି, କାଁ କରି କହେମି, ତତେ ଟିକେ ସରମ ନାହିଁ। ପିଲାର ମନ ଛାନ ଛାନ କେତେ ଉଛାନ, ଗିରି ଗିରି ଗିରି। ହେ ତୋର ବଦନା ଲୁଗା ଚିରି ହେଲା ନା, ଗିରି ଗିରି ଗିରି। ପଇସା ପଇସା କେନ୍ତା ଦିଆଯାଏସି ଦେଖୁ। ଖାଲି ବୁଡ଼ବୁଡ଼ି ହଉଛନ୍ ଦୁଇଟା ଯେତେବେଲେ ଦେଖବ। ଆଜ୍ କବାଡ଼ ଦିଆ ହେବା ରେ ମା। କବାଡ଼ ଦେ, ତୋର କବାଡ଼ ବି କାମ ନାଇଁ ଦିଏ, ତାଲା ଚାବି ବି କାମ ନାଇଁ ଦିଏ। ରଖା ହେଇଛେ, ଚିନ୍ତା ନାଇଁ କର। ଆଗୋ ମାମୁଁ। ଓ। ଆର୍ କାଣା ହେଇଛେ ଜାନିଛୁ? କାଣା ହେଇଛେ? ହେ ରସରକେଲି ବୋ। ଶୁଣ, ଶୁଣ, ସୂର୍ଯ୍ୟ ଜନ ଦେଇ ମନ କନ ହୋ, ଦେଇ ମନ କନ। 9 ବର୍ଷେ ରାଣୀ ହେଲି ପତି ଶଙ୍କର ସେନ, 9 ବର୍ଷେ ରାଣୀ ହେଲି ପତି ଶଙ୍କର ସେନ। ମୋର୍ ଗର୍ଭୁ ଜନ୍ମ ହେଲେ ଶୁନ ତ, ମୋର୍ ଗର୍ଭୁ ଜନ୍ମ ହେଲେ ଶୁନ ତ, ଯଶ ପୁଷା ଜାଣ କାଏଁ ଖସରି ବସରେ, ଖସରି ବସ ପାସ୍କେ ଆସ ସଙ୍ଗାତ, ଖସରି ବସ ପାସ୍କେ ଆସ ସଙ୍ଗାତ, ସାଙ୍ଗ ଝୁଲି ହେଇ କାଏଁ ନାଚମା ରସରକେଲି ବୋ। ଆଗୋ, ହେଲା ଇହାଦେ। ସବୁ ହେଲା ତ? ବେଲେ ଚାଲ୍ ନି ଛାଡ଼ ଘାଏ। ମତେ ତୋରେ ତାର ସାଙ୍ଗେ ଜାନେ। ମାରି ନେମି କେତେବେଲେ ସୋର୍ ନାଇଁ ପାଏ। ତୁଇ ନାଇଁ ଛାଡ଼ବୁ ବେଲେ କଲେ କଲେ ନାଇଁ ଛାଡ଼। ଇଟାକେ ନାଇଁ ବୁଲଛୁ। ଇନ୍ଦା ଚଟିଆ ପିଚୁ ମାନକୁ ଆମେ ନାଇଁ ନୁ। ନା ଗୋ। ଏ! କିଛି ନି ନ। ଟ୍ରେନିଂ ନଉଛେ। ହାଡ଼େ ଦେଖ ଗଜା ବୈଶ୍ୟା। ହଁ, ଦେଖ ତ। ଇ ମୋର୍ ନାତି ଟ୍ରେନିଂ ନଉଛେ ମୋର୍। ଟ୍ରେନିଂ ନାଇଁ ଚଲେ ମାମୁ। ଆଗୋ ମାମୁ। ହେନ୍ତା ହେଲେ ଘାଏ ନାଇଁ ଛାଡ଼। ଆଗୋ ମାମୁ। ସତେ ନାଇଁ ଛାଡ଼ବୁ? ଆଗୋ ମାମୁ, ତୁଇ ନାଇଁ ଛାଡ଼ଲେ ତତେ କାଣା ଦେମି ଜାନିଛୁ କି? ଚୁମା ଦେ ରେ ଧନ। ବୁଢ଼ା ହେଲେ ବି ଦେମି ଗୋ ମାମୁ, ତୁଇ ଚିନ୍ତା ନାଇଁ କରବୁ। ହେତା କାନା ଦିଆ। ତୁମର ସାଥେ ଲାଗୁଛେ ମନ, ତୁମର ଇ ଚାନ୍ଦ ମୁଡ଼ା ଲାଗୁଛେ ମନ। ଚୁମା, ଚୁମା ଦେ ରେ ଧନ। ଏ ମା, କଥାଟେ କହେମି କି ନାଇଁ କହେଁ? କହ। ମୁଇଁ ବୁଢ଼ା ହେଲି ନ, ଇ ମୋର୍ ନାତିକେ ଶିଖଉଛେଁ, ଇଟାକେ ଦେ। ଅଲଗା କାହାକେ ଦବୁ ବେଲେ ମାମୁ ଯିମି। ବୁଆ ଗୋ ବୁଆ, ଲେ ବୁଲଛେ ତତେ ରେ। ଆଗୋ, ଇନ୍ତା ଅଚଲା ପଲା ମାନେ ନାଇଁ ନ। ହେନ୍ତା କାଁ? ଆମେ ଚଲାଟାକେ ନେସୁଁ। ଗାଡ଼ିରେ ଚଲା ଖାଲି। ନା ଗୋ, ବିନା ଗାଡ଼ି ଚଲାଟା କିଏ ରେ ଥୁଥିବା ହେଲେ? ଆଗୋ ମାମୁ, ଚୁମା ଦେ ରେ ଧନ, ତୁମର ସାଥେ ଲାଗୁଛେ ମନ, ତୁମର ସାଥେ ଲାଗୁଛେ ମନ, ମନ, ଚୁମା ଦେ ରେ ଧନ। ଦିନୁ ଦିନୁ କରି ସବୁ ଦେଲୁ ସାରି, ଦିନୁ ଦିନୁ କରି ସବୁ ଦେଲୁ ସାରି, ଆରୁ ବାକି କିଛି ନାଇଁ ନ। ଆଗୋ ମାମୁ। ଚୁମା, ଚୁମା ଦେ ରେ ଧନ। ମରିଗଲୁ ବୁଆ, ପିଲା ଲୋକକେ ନାଇଁ ବଏଲା, ବୁଢ଼ାକେ ହଁ କରୁଛୁ। ମୁଇଁ ପିଲାମାନକୁ ପସନ୍ଦ ନି କରେ ମାମୁ। ହେନ୍ତା କାଁ? ବୁଢ଼ାମାନକୁ ଠିକ୍ କାମ ଦେସି। ଓହୋ! ଆଗୋ ମାମୁ। ଦିନୁ ଦିନୁ କରି ସବୁ ଦେଲୁ ସାରି, ଦିନୁ ଦିନୁ କରି ସବୁ ଦେଲୁ ସାରି, ଆରୁ ବାକି କିଛି ନାଇଁ ନା। ଚୁମ୍ମା, ଚୁମ୍ମା, ଚୁମ୍ମା ଦେ ରେ ଧନ। ତୁମର ସାଥି ଲାଗୁଛେ ମନ, ମନ, ଚୁମ୍ମା ଦେ ରେ ଧନ। ଆଗୋ ମାମୁ, ଆର୍ କାଣା ଜାନିଛୁ? ନି ଜାନବାର୍? ନାଇଁ ନା, ତୁଇ ମତେ ମାରବାର୍ ପ୍ଲାନ୍ କଲୁ ନ। ତତେ ମାରିଦେଲେ ମୁଇଁ କେନ୍ତା କରମି ଗୋ? ବା, ସବୁ ମୁଇଁ ଦେଖୁଛୁ କି ନି, ସରସରେ। ସେ ଲୋକ୍ ବି ବୁଝା ଆଜ୍ଞା ଜୁହାର କରୁଛନ୍, ଢୋଲ୍ ରେ ଛୁଆ ବୋଲଛି। ତୁଇ ତ ମୋର୍ ଟେପନି ଚକାଉ ଗୋ। କାଁ କରମି ମୁଇଁ ହେଲେ? ଆଗୋ ମାମୁ। ଓ! କହିଥିଲୁ ମତେ ଆନି ଦେମି ତତେ ରୂପାର ବାଜଲ, କାନେ କାନର ଫୁଲ। ହାୟ ରେ ଅବିଲା ନାଇଁ କରବା ହନ, ରଖିତା ଗହନ, ନାଇଁ କରତି ମନା। ଟିଆ ଦେଇ ଦେଇ ଠକି ଦେସୁ ତୁଇ, ଟିଆ ଦେଇ ଦେଇ ଠକି ଦେସୁ ତୁଇ, ଆରୁ ସବୁ କିଛି ନାଇଁ ନା। ମାମୁ ଗୋ, କେନ୍ତା ପଲାସୁ ବଲଛେ? ଆର୍ ଚୁମ୍ମା, ଚୁମ୍ମା, ଚୁମ୍ମା ଦେ ରେ ଧନ। ଏହେ! ଲହ ଲଗେଇ। ହଁ, ହଁ। ଲହ ଲଗେଇ। ସତେ ଗୋ। ମିଠା ଦଗେଇ। ହଁ, ହଁ। ଲହ ଲଗେଇ ମିଠା ଦଗେଇ। ସତେ କେଁ? ତାରେ ନାଇଁ ମୋର୍ ଖୁସା ଟିକଲି ବସା। ହଁ, ହଁ। ଖୁସା ଜାନି 6 ପଇସା। ସତେ ଗୋ। ଖୁସା ଜାନି ଅଣ୍ଡେ। ହଁ, ହଁ। ତତେ ନୁରୁଥିଲା ଗୋ ମାରି। ହଁ, ହଁ। ଖଲା ବାହାରଲ ଝଣ୍ଡେ। କେନ୍ ଗଡ଼ସା ଗଜା ବୈସା ଖୁଜୁଥିଲା ବତା। ସେ ପ୍ରେସିଡେଣ୍ଟ କେନ୍ ଆଡ଼େ ଗଲ ହୋ ଆଜ୍ଞା? ହାଁ? କେନ୍ ଆଡ଼େ ଗଲ ହୋ? କେନ୍ ଆଡ଼େ ଅଛନ୍ ସରି। ଏଗେଲ ନା ବିଜେପୁର? ମଟର ଚାଲେ ଘୁର ଘୁର। କାଣା ଚଲବା ସାନେ, ମଟର ନାଇଁ ଚଲେ, କାଣା ଚଲବା ଗୋ? ଏଗେଲ ନା ବିଜେପୁର? ହଁ, ହଁ। ମଟର ଚାଲେ ଘୁର ଘୁର। ସତେ ଗୋ ମାମୁ, ଚାଲସି। ଲାଉମୁଡ଼ା ପାସେ ଖନ୍ଦା। ହଁ, ହଁ। ଇଆଡ଼େ ସାଡ଼େ ଯେତେ ହେଲେ ଘରେ। ହଁ। ମୁଇଁ ଜାନିଛେଁ ତୋର ଧନ୍ଦା। ଓ, ଜାନଲେ ହେଲେ ତୁଇ କାଁ କରବୁ? କିଛି ନି କରିପାରୁ ମାମୁ, ଖାଲି ଜାନିଥିବୁ। କାଁ ବଏଲୁ? ଖାଲି ଜାନିଥିବୁ, କିଛି ନି କରିପାରୁ। ଏ ହେ! ହୀରାକୁଦର ବିଜଲି ବତି। ହଁ, ହଁ। ମନ କଲେ ଘା ଜଲସି। କେନ୍ତା ସାନେ ଜଲବା ତୋର ମନେ ମନେ? ତୋର ଏନ୍ତା ଚେହେରା ବାଲି। ହଏ, ହଏ। ମକ୍ସୁର ଝୁଲିଆ ପରା ବୁଲି ଗଲେ ମିଲସି। ସରମ ନାଇଁ କାଢ଼ସା ତତେ? ଲାଲ ମିର୍ଚା, ଲାଲି ଘିଚା। ହଏ, ହଏ। ଏ, ଗଜା ବୁଝছে କେନ୍ତା ହଉଛେ। ଲାଲ ମିର୍ଚା, ଲାଲି ଘିଚା, ଯା ସଲ ସଲ ବାହାରି। ସତେ କେ ମାମୁ? ଠିକ୍ ସଲକେ ପଡଲା ବେଲକେ ବାନି ନନି ଲୋ, ତୁଇ ଦଉଛୁ ମଲକି, ମୁଇଁ କାଁ କରମି? ହଁ। ଆଗୋ ମାମୁ, ମୋର୍ ବହୁ ଆସ୍ଲେ କହିଦେବୁ। ଆଇଥିଲେ ବଲମି। ତମ ନିନି ଆଇଥିଲେ ବଲି। ଆଗୋ। କ୍ୟା ହେଲା ଗୋ? ତମେ ସେ ନିନି? ହଁ ଗୋ, ମୁଇଁ ସେ ନିନି। ଜୁହାର ମାସି ନିନି। ପୁତ୍ରବତୀ ହେଇଥ।